ସୋଫିଏନ୍, ଛୋଟ୍ଟେ ବାଛି ଛୁଆ। ପହେଲା କରି ଆଁଖ୍ ଖୁଲ୍ଲା କି ସେ ଦେଖିଥିଲା କେତେ ଜଣ ଲୋକ୍ ତାର୍ ମେତାଲ୍ କିନ୍ତୁ ଆକାରରେ ବଡ଼ ଜୀବଟାକେ ଘେଁସରେ ଘେଁସରେ ନେଇଯାଉଛନ୍। ମନେ ଲାଗୁଥିଲା ନିଜର୍ ହେଇଥିବା କିଏ। ହେଲେ ଏତ୍କି ଭାବୁନ୍ ଭାବୁନ୍ ସେମାନେ ଗାଡ଼ିରେ ଲଦିକରି ପଲେଇଗଲେ। ଗାଡ଼ି ବାହାରେ ଥିଲା ଗୁଟେ ଲୋକ୍। ତାର୍ ପାଖ୍କେ ଆସିକରି ତାର୍ ଦେହେକେ ଗୁଟେ କପଡ଼ାଥି ପୁଛି ନେଲା। ଲାଗଲା ଇ ତ ନିଶ୍ଚୟ ନିଜର୍ ହେଇଥିବା। ଠିଆ ହେବାର୍କେ ଚେଷ୍ଟା କଲା, ପଡ଼ିଗଲା। ଫେର୍ ଚେଷ୍ଟା କଲା, ପଡ଼ିଗଲା। ହେଲେ ବାର ବାର ପ୍ରୟାସରେ ସେ ହେଲା ବିଜେତା। ଠିଆ ହେଲା, ଚାଲଲା, ନର୍ଦିଲା। ଇଟା ହିଁ ଥିଲା ସୋଫିଏନ୍ର ପହେଲା ଦିନ୍ର ଅନୁଭୂତି। ସବୁଦିନ ସେ ନିଘା କରସି। ଯେନ ସେ ରହୁଛେ, ତାର୍ ଆଖେ ପାଖେ ତାର୍ ମେତାଲ୍ କିହେ ନାଇଁନ। ଅବଶ୍ୟ ତାର୍ନୁ ଟିକେ ଭିନ୍ ପ୍ରଜାତିର୍ ଅନେକ୍ ଜୀବଜନ୍ତୁ ବାସ କରୁଛନ୍। ଘାଏ ଘାଏ ସେମାନଙ୍କୁ ସେ ଏଁଟ୍ରେ ଏଁଟ୍ରେ ଦେଖବା, ତୁଲନା କରବା। ମୋର୍ ମେତାଲ୍ ତ ତାକର୍ ବି ଚାର୍ଟା ଗୋଡ଼୍ ଅଛି, ଦୁଇଟା କାନ୍ ଅଛି, ଦୁଇଟା ଏଁଗ୍ ଅଛି, ଆଦି ଆଦି। ସମାନତା ତ ଅନେକ୍ ଥିଲା, ହେଲେ ଫରକ୍ ବହୁତ କମ୍। ସେ କେନ ବୁଝି ପାରତା ଯେ ଗାଏ ଆଉ ମେଢ଼ି ଭିତରେ କେତେ ଫରକ୍ ଥିସି। ତଥାପି ସେ ନିଜକେ ଠିକ୍ ଖାପ୍ ଖୁଏଇ ନେଇଥିଲା ସେ ମେଢ଼ିମାନକର୍ ଭିଲେ। ଯେତେବେଲେ ବଡ଼ ବଡ଼ ମେଢ଼ା ମେଢ଼ିମାନେ ଚରି ବାହାରସନ୍, ତାକର୍ ଛୁଆମାନେ ମାଁ ମାଁ ରଡ଼ି ଛାଡ଼ସନ୍। ସୋଫିଏନ୍ ଶୁନସି ଆଉ ନିଜକେ ପଚରାସି, ଇ ମାଁ ବେଲେ କାଣା? ମାଁଟା କିଏ? ବଡ଼ ବଡ଼ ଶିଙ୍ଗଧାରୀ ମେଢ଼ିମାନକର୍ ଆଖେ ପାଖେ ଛୁଆମାନକର୍ ଘୁରି ବୁଲବାର୍ ଦେଖିକରି ମନେ ମନେ ଭାବବା, ଇମାନେ ବୋଧେ ମାଁ ହେଇଥିବେ। ମେଢ଼ିମାନେ ଚରି କରି ଫେରଲା ବେଲକେ ଛୁଆମାନେ ତାକର୍ ନିକେ ନର୍ଦି ନର୍ଦି ଯାଏସନ୍। ମା'ର୍ନୁ ଗୁରସ୍ ପିଇସନ୍। ଇଟା ଦେଖିକରି ସୋଫିଆନ୍‌କେ ବହୁତ ଖୁସି ଲାଗ୍ସି। ମା'ର୍ ଦିହେଁ ଘେଁସରେଇ ହେବେ, ତାର୍ ଦିହେଁ ଜାକି ଜୁକି ହୋଇ ଶୁଇବେ। ଇଟା ଦେଖିକରି ବେଶ୍ ମଜା ଲାଗ୍ସି ତାହାକେ। ସବୁଦିନ ଇ ଛୁଆମାନକର୍ ଅଲି ଅଝଟ୍ ଦେଖିକରି ଭାବସି ଯେ, ମା ବନବାର୍‌ନୁ ବଡ଼୍ ସୁଖ୍ ଆଉ କାଣା ଅଛେ ଇ ସଂସାରେ? ଘାଏ ଘାଏ ସେ ନିଜକେ ପଚରାସି, ତାର୍ ମା କିଏ? ସେ କେନ ଅଛେ? କାହିଁ ଗଲା? ମନେ ମନେ ନୁରସି ସେ ମା'କେ। ଘାଏ ଘାଏ ଚିନ୍ତା କରବା, କାଣା ମୋର୍ ମା ନାଇଁନ? ଯଦି ଅଛେ, କାହିଁ ଗଲା ସିନେ? ସମକିରର୍ ମେତାଲ୍ ମୋର୍ ବି ମା ଚରି ଯାଇଥିବା। ହେଲେ ଏତ୍କି ଦିନ୍ ହେଲା ସେ କେନ୍ତା ନାଇଁ ଫେରବାର୍? ସବୁ ମା'ମାନେ ତ ତାକର୍ ଛୁଆମାନକର୍ ନିକେ ନର୍ଦି ନର୍ଦି ଆଏସନ୍। କି ଜାନେ ମୋର୍ ମା କେନ୍ତାଟା ଯେ? ଆଉ ମୋର୍ ଲାଗି କେଭେ ଆଏବା ସେ? କାଣା ସତେ ମୋର୍ ମା ମତେ ସ୍ନେହ କରସି? ମତେ ଭଲ୍ ପାଏସି? ଯଦି କରସି, ସେ କାଏଁ କରି ନାଇଁ ଆଏବାର୍? ଏନ୍ତା ଅନେକ ପ୍ରଶ୍ନର ଜାଲରେ ସେ ନିଜକେ ଛନ୍ଦି ପକାବା। ଫିର୍ ନିଜେ ନିଜକେ ଉତ୍ତର ଦେବା, ଆରେ, ମୋର୍ ତ ଆକାର ବଡ଼୍, ମୋର୍ ମା ବି ବଢ଼େଟେ ହେଇଥିବା, ଇ ସମକିରର୍‌ନୁ ବଡ଼୍ ହେଇଥିବା। ମେଢ଼ି ମା ତାର୍ ଛୁଆମାନକୁ ଯେତ୍କି ଭଲ୍ ପାଏସି, ତାର୍‌ନୁ ବି ବେଶୀ ମତେ ମୋର୍ ମା ସ୍ନେହ କରୁଥିବା। ମୋର୍ ମା ନିଶ୍ଚୟ ଆଏବା। ହଁ, ହଁ, ନିଶ୍ଚୟ ଆଏବା। ପିଲା ମନ୍, ଅଜସ୍ର ଭାବନାର୍ ଫୁଲ୍ ଫୁଟୁଥିଲା ତାର୍ ମନେ। ଘାଏ ଘାଏ ସେ ଚିନ୍ତା କରସି, ମୋର୍ ମା କେନ୍ତା ହେଇଥିବା ଯେ? ସେ ଦେଖବାର୍ ଲାଗି କେନ୍ତା ଦିଶୁଥିବା ଗା? ମୋର୍ ମା'ର୍ ଶିଙ୍ଗ୍ ନିଶ୍ଚୟ ମେଢ଼ିର୍ ମା'ନୁ ବଡ଼୍ ହେଇଥିବା, ଆଉ ମଜବୁତ୍ ବି। ହଁ, ହଁ, ନିଶ୍ଚୟ ବଡ଼୍ ହେଇଥିବା। ନାଇଁ ହେଲେ ଇ ମେଢ଼ିମାନେ ମତେ ଡରବେ କେନ୍ତି? ସୋଫିଆନ୍‌ର ମାଲିକ୍ ଆଲେକ୍ସ କାନାଡ଼ାର ପାହାଡ଼ିଆ ଅଞ୍ଚଲର ଛୋଟ୍ଟେ ଗାଁରେ ରହେସନ୍। ସୋଫିଆନ୍‌ର ଜନମ୍ ବେଲକେ ହିଁ ତାର୍ ମା'ଟା ମରିଗଲା। ସେ ଭାବିଥିଲେ ସୋଫିଆନ୍ ଆଉ ନାଇଁ ବଞ୍ଚେ, ହେଲେ ଚେଷ୍ଟା ଆଉ ପରିଶ୍ରମ ଜାରି ରଖିଥିଲେ। ସେ କେଭେ ବି ତାକର୍ ଝି କ୍ରିଷ୍ଟିଆନା ଠାରୁ ତାହାକେ କମ୍ ନାଇଁ ଭାବି। କ୍ରିଷ୍ଟିଆନାର ବି ବଢ଼ା ସଉକ୍ ତାର୍‌ନୁ, ସତେ ଯେନ୍ତା ତାର୍ ନିଜର୍ ବୁହେନ୍ ସେ। ଖାଲି 6 ବଛରର୍ ହେଲେ ବି ସୋଫିଆନ୍‌କେ ଅନେକ ଉପଦେଶ ଦେସି। ପଶୁଟା, ସେ କାଣା ଆଉ ମନୁଷର୍ ଭାଷା ବୁଝବା? ତଥାପିର୍ କ୍ରିଷ୍ଟିଆନା କହେସି, ତାର୍ କଥା ସେ କାନ୍ ଡେରି କରି ଶୁଣୁଛେ। ଆଲେକ୍ସ ସବୁ ଶୁନସନ୍ ଆଉ ହସସନ୍। ଆଲେକ୍ସ ପହେଲାରୁ କାମ୍ କରୁଥିଲେ ଗୁଟେ ବଡ଼୍ କମ୍ପାନୀରେ, ଟରଣ୍ଟୋ ସହରର ସବୁଠାରୁ ପ୍ରସିଦ୍ଧ ମାଂସ ଉତ୍ପାଦନକାରୀ ସଂସ୍ଥାରେ। ହେଲେ ମ୍ୟାନେଜର ସାଙ୍ଗେ କେନ୍ କଥା ଗୁଟେକେ ଘିଚାଟନା ହେଲେ ଯେ ଚାକିରି ଛାଡ଼ିନେଲେ। ଇହାଦେ ବିଖ୍ୟାତ ସହରନୁ ସେ ବହୁତ ଦୂରେ ଗୁଟେ ଗାଁନୁ। ସହରରେ ମାଂସର ଚାହିଦା ଦେଖିକରି ପାଲିଛନ୍ 100 ପଟ୍ ମେଢ଼ି। ବଢ଼େଟେ ଫାରମ୍ ନାଇଁ ହେଲେ ବି ଛୋଟ୍ଟି ଜାଗାନୁ ସବୁ ବନ୍ଦୋବସ୍ତ କରିଛନ୍। ଖ୍ରୀଷ୍ଟିଆନା କିନ୍ତୁ ମେଢ଼ିମାନକୁ ଦେଖଲେ ଚିଡ଼ଚିଡ଼େଇ ଯାଏସି। କହେସି, "ବେଡ଼ା, ଏକଦମ୍ ବେଡ଼ା ମାନେ ପୁରେ। ଇମାନକର୍ ସାଙ୍ଗେ କିଏ ଖେଲବା? ଆଉ ଯେନ୍ ଦୁର୍ଗନ୍ଧ ତାକର୍ ଦିହେଁ ବାହାରସି କିନି, ଛି, ଛି, ଛି।" ଖ୍ରୀଷ୍ଟିଆନା ଏକଦମ୍ ଘୃଣା କରସି। ତାର୍ ଖାଲି ପସନ୍ଦ ସୋଫିଏନ୍। ତାର୍ କାଣା, ସାରା ପରିବାରର ପସନ୍ଦ ସୋଫିଏନ୍। ହେଲେ ଯେନ୍ ଘର୍ ମାଂସର ବେଉସା କରୁଛେ, ନିଜେ ମାଂସ ଖାଉଛେ, ସେମାନକର୍ ନୁ ଇ ପ୍ରେମଟା ବାହାରବାରଟା ବଢ଼େ ଆଶ୍ଚର୍ଯ୍ୟର କଥା ଏ। ହେଲେ ଇ ଆଶ୍ଚର୍ଯ୍ୟକେ ସାକାର କରିଥିଲା ଆମର୍ ଭାରତୀୟ ସଂସ୍କୃତି। ଆଲେକ୍ସର ପଡ଼ୋଶୀ ଥିଲେ କୃଷ୍ଣଚନ୍ଦ୍ର ବାବୁ, ବେଶ୍ ଧର୍ମାଉ ଲୋକଟେ। ତାର୍ ପୋ ରମେଶ ଆଉ ଖ୍ରୀଷ୍ଟିଆନା ଗୁଟେ ସ୍କୁଲେ ପଢ଼ସନ୍। ସ୍କୁଲରୁ ଫେରଲା କି ଖ୍ରୀଷ୍ଟିଆନା ଛୁଟୁଥିଲା ରମେଶର ଘରକେ। ସେନ ଦିନ ରାଏତ୍ ପଡ଼ି ରହେବା। କୃଷ୍ଣଚନ୍ଦ୍ର ବାବୁ ପାଖେ ଥିବା ନେଲସନ୍ ସହରରେ କାମ କରୁଥିଲେ। ଖାଲି ଛୁଟି ଦିନ ହିଁ ଆଏବେ। ଘରେ ରହୁଥିଲେ ତାଙ୍କର୍ ସ୍ତ୍ରୀ ସନ୍ତୋଷିନୀ ଆର୍ ତାଙ୍କର୍ ଛୁଆ। ବିଦେଶରେ ରହେଲେ ବି ନିଜର୍ ପରମ୍ପରା, ନିଜର୍ ସଂସ୍କୃତିକେ ସେମାନେ ଠିକ୍ ବଜାୟ ରଖିଥିଲେ। ତାକର୍ ସ୍ତ୍ରୀ ସନ୍ତୋଷିନୀ ଇହାଦେ ବି ଶାଢ଼ୀ ପିନ୍ଧସନ୍। ଫିର୍ ହାତେ ଲମ୍ ଉନ୍ନା ବି ଦେସନ୍। ତାହାକୁ ଦେଖିକରି ବଢ଼ା ଔଷଧ ଲାଗ୍ସି ଖ୍ରୀଷ୍ଟିଆନାକେ। ତାକର୍ ନାଁ ଦେଇଛେ ବୁଲୋକ୍ କାର୍ଟ ଆଣ୍ଟି। ବୁଲୋକ୍ କାର୍ଟ ବେଲେ ବଲଦ୍ ଟଣା ଗାଡ଼ି। ତାକର୍ ଉନ୍ନାକେ ଦେଖଲା କି ବାପାର୍ ଲ୍ୟାପଟପ୍‌ର ବଲଦ୍ ଟଣା ଗାଡ଼ିର ଉନ୍ନା ବା ଢାପନି ମେତାଲ୍ ଲାଗ୍ସି। ହେଥିର୍ ଲାଗି ନାଁ ଦେଇଛେ ବୁଲୋକ୍ କାର୍ଟ ଆଣ୍ଟି। ତାକର୍ ସବୁ ପୂଜା ପରବରେ ହାଜର ହେସି ଖ୍ରୀଷ୍ଟିଆନା। ହୋଲି ହେଉ କି ଦିଆଲି, ଗଣେଶ ପୂଜା କି ସରସ୍ୱତୀ ପୂଜା ଆଦି ସବୁ ପରବ୍ ଦେଖସି। ହେଲେ ତାର୍ ସବୁଠାରୁ ମନପସନ୍ଦ ପରବ୍ ହେଉଛେ ଜହ୍ନ ଦେଖବାର୍ ପରବଟା, ଯେନ୍ ଦିନ ବୁଲୋ ଆଣ୍ଟି ଦିନ ସାରା ଉପାସେ ରହେବେ, କୃଷ୍ଣ ଅଙ୍କଲକର୍ ପୂଜା କରବେ, ମୁଡ଼ିଆ ମାରବେ, ସବୁ ଦେଖିକରି ତାଲି ମାରବା ଖ୍ରୀଷ୍ଟିଆନା। ନିଜର୍ ଘରେ ମା'କେ ପଚରାବା, "ମା, ତୁଇ କାଏଁ କରି ବାପାର୍ ପୂଜା ନାଇଁ କରୁ?" "ବୁଝଲୁ ମା, ଆଣ୍ଟି ଘରେ କେତେ ମଜା କରସନ୍, ନାଚସନ୍, ଗାଏସନ୍। ଆଉ ତୁଇ ଜାନିଛୁ ମା, ଆଣ୍ଟି ନା ଏତ୍କି ଥଣ୍ଡାରେ ବି 4 ବଜେନୁ ଉଠସନ୍, ଗାଧସନ୍, ସକାଲୁ ସକାଲୁ ଘଣ୍ଟି ବଜାସନ୍, ଦୀପ୍ ଜାଲସନ୍, ଘର୍ ମହକାସନ୍, ଫୁଲ୍ ଚଢ଼ାସନ୍। ଆଉ ସବୁଠାରୁ ମଜା କଥା ଜାନିଛ ମା, ଆଣ୍ଟି ନା ଗୀତ୍ ବଢ଼ିଆ ଗାଏସନ୍। ହେଲେ ରମେଶ ଏକଦମ୍ ବେଡ଼ା ପରେ, ଗୀତ୍ ଗାଇ ବିଲକୁଲ୍ ନାଇଁ ଜାନେ।" ମା ଚୁପ୍ ହେଇକରି ସବୁ ଶୁନସନ୍। ଭାବସନ୍ ଉତ୍ତରଟେ ଦେତେ, ହେଲେ ଉତ୍ତର ଛୁଆକେ କାଣା ଅଁଟବା? ଗୁଟେ ଉତ୍ତର ପାଇଲେ ଆହୁରି ଅନେକ ପ୍ରଶ୍ନ କରବା। ସମ୍ଭଲାବାରଟା କଠିନ୍ ଏ। ହେଥିର୍ ଲାଗି ବାହାନା ମାରିକରି କହେବେ, "ତୁଇ ବଡ଼ ହେଲେ ଜାନବୁ।" ଆଣ୍ଟିର୍ ସବୁ କଥା ଭଲ୍ ଲାଗ୍ସି ତାହାକେ। ବୁଲୁ ଆଣ୍ଟି ବି କମ୍ ନୁହେଁସେ। ସେ ଖ୍ରୀଷ୍ଟିଆନାକେ ନିଜର୍ ସାନ୍ ଝିନୁ କମ୍ ନାଇଁ ଭାବି। ଆଣ୍ଟିର୍ ଘରର୍ ଧେନୁ ଗାଏ ତାର୍ ସବୁଠାରୁ ପ୍ରିୟ। ଆଣ୍ଟି ଯେତେବେଲେ ଧେନୁକେ ଭାତ୍, ଖିରି, ପିଠା, ଥିର୍ ପାଏନ୍ ଦେସନ୍, ଦେଖିକରି ନାଚି ପକାସି। ରମେଶ ଆଉ ସେ ଗାଏର୍ ପାଖ୍କେ ଯିବେ। ଅତି ପ୍ରେମ୍‌ରେ ତାହାକେ ଛିଇଁବେ, ତାର୍ କାନେ କେତେ କାଣା କହେବେ। ମାଛି କି ଗୁଡ଼ିଆ ଚାବଲେ ଧେନୁ ମୁଡ଼୍ ହଲାବା। ତାହାକେ ଦେଖିକରି କହେବେ, "Yes, yes, she is responding." ହଁ, ହଁ, ସେ ଆମର୍ କଥା ବୁଝୁଛେ। ଖୁସିରେ ଦୁହେଁ ନାଚି ପକାବେ। ବେଲବୁଡ଼ାକେ ମା ଖାଏବାରଟା ତିଆର୍ କଲା ବେଲେ ଆଲେକ୍ସର କୁଲେ ବସବା, କଥାନି ଶୁନବା। ସିଏ ବି କଥେନ୍ କହେବା। ସ୍କୁଲର କଥେନ୍, ଆଣ୍ଟିର କଥେନ୍। ଦିନେ ଦିନେ ତ ଝିଟା ଏନ୍ତା କଡ଼ା କଡ଼ା ପ୍ରଶ୍ନ ପଚରାବା ଯେ ବାପାକେ ବି ଅଡ଼ୁଆ। ଇ କିଛି ଦିନ ତଲର୍ କଥା, ଆଣ୍ଟି ଗୋ ପୂଜା କରୁଥିଲେ। ସବୁ ଦେଖିଛେ ଖ୍ରୀଷ୍ଟିଆନା। ଘରକେ ଆସିକରି ସିଧା ବାପ୍‌କେ ପ୍ରଶ୍ନର ବୋମା ମାଡ଼ ପକାଲା। "ତୁମେ କେନ୍ତା ମେଢ଼ିମାନକୁ ପୂଜା ନାଇଁ କରବାର୍? ତାକର୍ ଗୋଡ଼ ନାଇଁ ଧୁଇବାର୍? ତାହାକୁ ଖିରି ପିଠା ନାଇଁ ଦେବାର୍?" ଘାଏକେ ସେ ଦାର୍ଶନିକ ହୋଇଯିବା। ପଚରାବା, "How can an animal be the mother of a man?" ଗୁଟେ ପଶୁଟେ ମନୁଷର୍ ମା କେନ୍ତି ହେବା? ପଶୁଟେ ଯେ ମନୁଷର୍ ମା ହେବା, ତାର୍ ବୁଦ୍ଧିର୍ ବାହାରେ। ତାହାକେ ବୁଝବାରଟା କି ବୁଝାବାରଟା ବଡ଼ା କଠିନ୍। ହେଥିର୍ ଲାଗି ବାପା ଚୁପ୍ ରହେସନ୍। ସେ ବୁଝସନ୍ ଝିର୍ ଇ ପରିବର୍ତ୍ତନକେ। ତାହାକୁ ଭଲ୍ ବି ଲାଗ୍ସି। ହେଲେ ମା କଡ଼ା ତାଗିଦ୍ କରସନ୍ ତାକର୍ ଧରମକେ ନେଇକରି। ଆଲେକ୍ସ ବୁଝାସନ୍ ତାକର୍ ସ୍ତ୍ରୀକେ। ମା'ର୍ ମନ୍ ଚିନ୍ତା କେନ୍ଥି ନାଇଁ ଲାଗ୍ବା? ଝି'ଟେ ଯେତେବେଲେ ଏତ୍କି ଥଣ୍ଡାଥି ରାତିର୍ 4 ବଜେ ଉଠିକିରି ଗାଧବାର୍ ଜିଦ୍ କରବା, ମା'କେ ଚିନ୍ତା ନାଇଁ ଲାଗ୍ବା? ସବୁଠାରୁ ବେଶୀ ଚିନ୍ତା ତାର୍ ଖାଏବାର୍‌କେ। କାନାଡ଼ା ଦେଶ୍ ମାଂସ ଉତ୍ପାଦନରେ ସାରା ସଂସାରରେ ପହେଲା ଏ। ହେଥିର୍ ଲାଗି ସେନର୍ ଫାଷ୍ଟ ଫୁଡ୍ ନୁ ଆରମ୍ଭ କରିକିରି ବଡ଼ଭାଗି ଖାନା ଆମିଷ୍ ବାଲା ଏ। ନିରାମିଷ୍ ଲୋକ୍ ସେନ ଚଲବାର୍‌ଟା ବଡ଼ା ମୁସ୍କିଲ୍। ଆଉ ଯେଭୁଁ ଇ ଧେନୁର୍ ସଂସ୍ପର୍ଶଥି ଆସିଛେ, ମାଂସ ଖାଏବାର୍ ଛାଡ଼ିଦେଲାନ। ଗତ ଥରର୍ କଥା, ପିଟରର ଜନମଦିନ୍‌କେ ସଭେ ଭୁଜି ଖାଇ ଯାଇଥିଲେ। ଜୋସେଫ୍ ନିମନ୍ତ୍ରଣ କରିଥିଲେ। ଜୋସେଫ୍ ଖାଏଲା ସମିଆକେ କ୍ରିଷ୍ଟିଆନାକେ କହେଲେ, "Hey baby doll, take some veal." Odia ହେଲା, "ଏ ମୋର୍ ପୁତଲି, ନେ ଇ କଅଁଲି ମାଂସ ଟିକେ।" କ୍ରିଷ୍ଟିଆନା କିନ୍ତୁ ଭିଲ୍ କହେଲେ ନାକ୍ ଛାପକିସି। ଭିଲ୍ ହେଉଛେ ନୂଆ ନୂଆ ଜନମ୍ ହେଉଥିବା ଦାମୁର୍ ଛୁଆର୍ କଅଁଲିଆ ମାଂସ। ତାର୍ ଲାଗି ସେଟା ନୂଆ ନୁହେଁସି। ଏନ୍ତା ଅନେକ ଥର ସେ ଭୁଜି ଖାଇ ଆସିଛେ, ଆଉ ସବୁଠାରୁ ବେଶୀ ଭିଲ୍ ହିଁ ଖାଇଛେ। ହେଲେ ଇହାଦେ ସେ ବଦଲି ଗଲାନ। ସେ ଆଉ ନାଇଁ ଖାଏବାର୍। ଓହୋ, ତୁମେ ବଡ଼୍ ହେଇଗଲନ ନାଇଁ? ବଡ଼୍‌ମାନେ କାଣା ଭିଲ୍ ଖାଏସନ୍? ସେମାନେ ତ ବିଫ୍, ବିଫ୍ ବେଲେ ଗୋମାଂସ, ବିଫ୍ ଖାଏସନ୍, କହେଲେ ଜୋସେଫ୍। ପ୍ରତି ଉତ୍ତରରେ କ୍ରିଷ୍ଟିଆନା ହଠାତ୍ ଟେବୁଲ୍ ନୁ ଉଠିଗଲା ଆଉ କହେଲା, "Those who eats animal is an animal." ଯେ ପଶୁମାନଙ୍କୁ ଖାଏସି, ସିଏ ବି ପଶୁ ଏ। ବେସାହାରା ନିରୀହ ପଶୁମାନଙ୍କୁ ନିଜର୍ ଜିଭ୍‌ର ଲାଲସାକେ ମେଟାବାର୍ ଲାଗି ମାରି ଖାଉଥିବା ଲୁକ୍‌କୁ ପଶୁ ଭାବବାର୍ ମନ୍ ରଖିଥିବା ଇ ଛୋଟ୍ ଛୁଆର୍ ବମ୍ ଫୁଟଲା ମେତାଲ୍ ଶବଦ୍ ସମକୁ ଚକିତ କରିଦେଲା। ଇ ଘଟଣାନୁ ସବୁଠାରୁ ବେଶୀ ଦୁଃଖ୍ ହେଇଥିଲା ମା'କେ। ଝିର୍ ଏନ୍ତା କଥାର୍ ଲାଗି ସେ ନିଜେ କ୍ଷମା ମାଗିଥିଲେ। ଇ ଶବ୍ଦ ଖାଲି ମା'କେ ପ୍ରଭାବିତ କରିଥିଲା ତାହା ନୁହେଁସେ, ତାର୍‌ନୁ ବେଶୀ ବାପାକେ ପ୍ରଭାବିତ କରିଥିଲା। ଅନେକ ଦିନ ତକ୍ ତାକର୍ କାନେ ଇ ଶବଦ୍‌ଟା ପିଟି ହେଉଥିଲା। ଇ ପରିବର୍ତ୍ତନକେ ସେ କେଭେ ବିରୋଧ ନାଇଁ କରି, ବରଂ ଖୁସ୍ ହେଉଥିଲେ। କେଭେ କେଭେ କ୍ରିଷ୍ଟିଆନା ବାପାର୍ ସାଙ୍ଗେ ମେଢ଼ି ଚରେଇ ଯାଉଥିଲା। ଗଛମୂଲେ ବସିକିରି ଦୁହେଁ ଗପୁଥିଲେ। କେଭେ କେଭେ ସେ କହୁଥିଲା, "Animals are the true friends of human." ଇ ସରଲ ପଶୁମାନେ ହିଁ ମନୁଷର ଅସଲ ସାଙ୍ଗ୍ ଆନ୍। ଇ ଛୋଟ୍ ଛୁଆର୍ ଟୁଣୁ ଏନ୍ତା ଏନ୍ତା ଦାର୍ଶନିକ ତତ୍ତ୍ୱ ଶୁନିକରି ବଢ଼ା ଖୁସ୍ ହେଉଥିଲେ ଆଲେକ୍ସ। ଶାନ୍ତି, ସତ୍, ଧରମର କଥା ବୁଆଟେ ଶିଖାବାର କଥା। ହେଲେ ଇ ସବୁ ଝିର୍ ଟୁଣୁ ଶୁନିକରି ସେ ଭାବସନ୍ ସେ ଝିଟେ ନାଇଁ, ବରଂ ପାଇଛନ୍ ମା'ଟେ। ଦିନେ ହଠାତ୍ କୃଷ୍ଣଚନ୍ଦ୍ର ବାବୁଙ୍କର ବଦଲି ହେଲା। ସେମାନେ ସଭେ ପଲାଲେ ଅନ୍ୟ ଗୁଟେ ସହରକେ। ସେ କିଛି ଦିନ ସୋଫିଆନର ଲାଗି ବହୁତ ଦୁଖୀ ହେଲା। ଛୁଆଟା ବହୁତ ନୁରୁଥିଲା ଆଣ୍ଟିକି, ତାର୍ ସାଙ୍ଗ ଧେନୁ ଗାଏକି। ସୋର୍ କରି କରି ଛୁଆର୍ ଦେହ ବିଗିଡ଼ି ବସଲା। ଝିର୍ ଉଦାସୀକେ ଦୂର୍ କରବାର୍ ଲାଗି ବାପା ଅନେକ ଚେଷ୍ଟା କଲେ, ହେଲେ ସବୁ ବିଫଳ। ଶେଷେ ଚିନ୍ତା କଲେ ଗାଏଟେ ଆନବାର୍ ଲାଗି। କଷ୍ଟେ ମଷ୍ଟେ କିଛି ଟଙ୍କା ଜୁଟାଲେ। ଘିନଲେ ଗୁଟେ ଫଲ୍ଲା ବେମରିଆ ଗାଏଟେ। କମ୍ ଟଙ୍କାଥି ଆର୍ କାଣା ହେଲେ ମିଲତା? ଗାଏଟା ଛୁଆ ଜନମ୍ ସିନେ କରିନେଲା, ହେଲେ ନିଜେ ମରିଗଲା। ଅତି ସ୍ନେହରେ ପୁଷିଛନ୍ ବାଛିଟାକେ। ସମିଆ ବଢ଼ତେଲ୍ ଯାଇଛେ। କ୍ରିଷ୍ଟିଆନା ଧୀରେ ଧୀରେ ସବୁ ଭୁଲି ଯାଇଛେ। ଇଟା ବି କୁହାଯାଇ ପାରବା ଯେ ବାଛି ସାଙ୍ଗେ ଯେନ୍ ମଧୁର ସମ୍ବନ୍ଧଟେ ବାନ୍ଧଲା, ହେଟା ହିଁ ସବୁ ଜିନିଷ୍‌କେ ଭୁଲାବାର୍‌କେ ସହାୟକ ହେଲା। କ୍ରିଷ୍ଟିଆନା ତାର୍ ନାଁ ଦେଇଛେ ସୋଫିଏନ୍। ସମିଆ ବଢ଼ତେଲ୍ ବଢ଼ତେଲ୍ ଯାଇଛେ, କ୍ରିଷ୍ଟିଆନା ଆଉ ସୋଫିଏନ୍‌ର ସମ୍ପର୍କଟା ଅତି ନିବିଡ଼ ହେଇଛେ। ସୋଫିଏନ୍ ଧୀରେ ଧୀରେ ଜୁଆନ୍ ହେଇଛେ। ଇହାଦେ ସେ ଫଲନା। ସେ ଛୁଆଟେ ଜନମ୍ କରବାର୍‌କେ ଯାଉଛେ। ଖବରଟା ଶୁନିକରି କ୍ରିଷ୍ଟିଆନା ନାଚି ପକେଇଛେ। ସୋଫିଆନାର ସବୁ ଦେଖ୍ ରେଖ୍ ନିଜେ ବୁଝୁଛେ। କେତେବେଲେ କାଣା ଖାଏବା, କେନ୍ ଟିକା ଦିଆ ହେଲାନ, କେଭେ କେଭେ ଚେକଅପ୍ କରାହେବା, ଆଦି ଆଦି। ହେଲେ ଭାଗ୍ୟର କେନ୍ତା ବିଚିତ୍ର ବିଡ଼ମ୍ବନା ଯେ ହଠାତ୍ କ୍ରିଷ୍ଟିଆନାର ଦେହ ଖରାପ ହେଇଗଲା। ଧୀରେ ଧୀରେ ସେ ଶୁଖି ବସଲା। ଚେକଅପ୍‌ରୁ ଜଣାଗଲା ଯେ ତାର୍ ହୃତ୍ପିଣ୍ଡଥି କନା ହେଇଛେ। ଆଉ ଜଲ୍ଦି ହାର୍ଟ ଟ୍ରାନ୍ସପ୍ଲାଣ୍ଟ ନାଇଁ କଲେ ଛୁଆଟା ନାଇଁ ବଞ୍ଚେ। ସବୁ ମେଢ଼ିମାନଙ୍କୁ ବିକିନେଲେ, ସାଙ୍ଗମାନଙ୍କରନୁ ଉଧାର କଲେ, ତଥାପି ପଏସା ନାଇଁ ଅଣ୍ଟଲା। ତାର୍ ପାଖେ ବେଲେ କେବଲ ସୋଫିଆନା ଥିଲା, ଆଉ ସେ ଗର୍ଭବତୀ ଥିଲା। ଆଉ କାନାଡ଼ାରେ ଗର୍ଭବତୀ ଗାଏମାନଙ୍କର ଦାମ ସବୁଠାରୁ ବେଶୀ। ଆଲେକ୍ସ ଲାଗି ଇଟା ଥିଲା ଧରମ ସଙ୍କଟ। ସୋଫିଆନ୍‌କେ ବି ସେ ତାର୍ ନିଜର୍ ଝି ମେତାଲ ପାଲିଥିଲେ। କାଣା କରବେ, କିଛି ବୁଝି ନାଇଁ ପାରୁଥାଇ। ଶେଷ୍‌କେ ମୁନୁଷ୍ ଝିକେ ବଞ୍ଚାବାର୍ ଲାଗି ପଶୁ ଜାତିର୍ ଝିକେ ବଲିଦାନ ଦେଲେ। ହାର୍ଟ ଟ୍ରାନ୍ସପ୍ଲାଣ୍ଟ ସଫଲ ହେଲା। ଝିର୍ ହୋସ୍ ଆସ୍‌ଲା, କି ତାର୍ ଟୁଣୁ ପହେଲା ପ୍ରଶ୍ନ, "ବାପା, ସୋଫିଆନ୍ କେନ୍ତା ଅଛି? ଛୁଆ ଜନମ୍ କଲାନ ଫେର୍? ତାର୍ ଦେଖାଶୁନା କରୁଛ ତ? ଦେଖ ବାପା, ସେ ଦିହେଁ ଧରିଛି, ତାର୍ ଖାଇବାର୍ ପିଇବାର୍ କମ୍ ବିଲକୁଲ୍ ନାଇଁ କରବ।" ଛୁଆର୍ କଥା ଶୁନିକିରି ବାପାର୍ ଆଖି ଦୁଇ ଧାର୍ ଲହ ବହିଗଲା। ଆଉ ସେ କେନ୍ ଟୁଣେ କହେତା, ବଡ଼୍ ଝିକେ ବଞ୍ଚାବାର୍ ଲାଗି ସାନ୍ ଝିକେ ବିକି ନେଇଛେ ଗୁଟେ ଦୁର୍ଦାନ୍ତ ହତ୍ୟାକାରୀର୍ ପାଖେ। ସୋଫିଆନ୍‌କେ ବିକିଦେଲା ଦିନ ବହୁତ କାନ୍ଦିଥିଲେ ଆଲେକ୍ସ। ସେ ଜାନିଥିଲେ, ଯାହାକେ ସେ ବିକୁଛନ୍, ସେ ସୋଫିଆନ୍ ସାଙ୍ଗେ କାଣା କରବା। ସୋଫିଆନ୍ କିନ୍ତୁ ମା ହେବାର୍ ସେ ଅମୃତ ସୁଖର ସପନରେ ବୁଡ଼ି ଯାଇଥିଲା। ଯେନ୍ ମା'କେ ସେ କେଭେ ନାଇଁ ଦେଖି, ଯେନ୍ ମା'କେ ସେ ଅନେକ ବର୍ଷୁଁ ଟାକିଥିଲା, ଯେନ୍ ମା'କେ ସେ ଖୋଜୁଥିଲା, ସେ ମା ତ ନାଇଁ ଆସ୍ଲା, ହେଲେ ସେ ମାତୃତ୍ୱର ଅନୁଭବ ନିଜେ କରବାର୍‌କେ ଯାଉଥିଲା। ଯେନ୍ ଶବଦ୍‌କେ ସେ ଡାକି ଡାକି କେନ୍ସି ଉତ୍ତର ନାଇଁ ପାଇଥାଇ, ସେ ପ୍ରଶ୍ନର ଉତ୍ତର ସେ ପାଇବାର୍ ସମିଆ ଆସିଯାଇଥିଲା। ତାର୍ ଅନେକ ଦିନ୍‌ର ସପନାଟା ସାକାର ହେବାର୍‌କେ ଯାଉଥିଲା। ହେଲେ ତାହାକେ କେନ ଜଣାଥିଲା, ତାର୍ ସାଙ୍ଗେ କେନ୍ ଦୁଃଖଦ ଘଟଣା ଘଟବାର୍‌କେ ଯାଉଛି। ସେ ଦୁର୍ଦାନ୍ତଟା ଥିଲା ଗୁଟେ କସେଇ, ଗୁଟେ ମାଂସ ଉତ୍ପାଦନକାରୀ ସଂସ୍ଥାର ମାଲିକ୍, ଯେନ୍ ସଂସ୍ଥା କି ନୂଆ ଜନମ୍ ହେବାର୍ ଛୁଆମାନକୁ ମାରିକରି ତାକର୍ ମାଂସକେ ବିକୁଥିଲା। କାନାଡ଼ାରେ ପରେ ଏନ୍ତା ମାଂସର ଦାମ୍ 100 ଗୁଣା ଅଧିକ୍। ଯେନ୍ତା ସେ ଫାର୍ମକେ ଢୁକିଛି, ତାର୍ ଛାତି ଥରିଛି। ତାହାକେ ଲାଗିଛେ କେନ୍ ଗୁଟେ ଅଲଗା ରାଏଜ୍‌କେ ସେ ପଲେଇ ଆସିଛି, ଯେନ୍ ରାଏଜ୍‌ରେ ଖାଲି ମା ଆଉ ତାର୍ ଛୁଆମାନକର୍ କରୁଣ ଚିତ୍କାର ଶୁଭୁଛି। ମାତ୍ର କିଛିଟା ଦିନରେ ସେ ବୁଝି ସାରିଥିଲାନ, ସେନ ମା'ମାନକୁ ସବୁଠାରୁ କମ୍ ଖାଇବାର୍‌କେ ଦିଆ ହଉଥିଲା। କାଏଁ କରିକି କମ୍ ଖାଇବାର୍‌କେ ଦେଲେ ମା'ମାନକୁ ରକତର ଅଭାବ ହେବା, ରକତହୀନତା ରୋଗ ହେବା, ଆଉ ମା'କେ ହେଲେ ଛୁଆକେ ବି ରକତହୀନତା ହେବା। ଆଉ ଏନ୍ତା କମ୍ ରକତ ବାଲା ଛୁଆର ମାଂସଟା ସବୁଠାରୁ ବେଶୀ ଦାମ୍। ସେ ସବୁଦିନ ଦେଖୁଥିଲା, ଜନମ୍ ହେଲା କି କେନ୍ତା ଛୁଆକୁ ମା'ର୍ନୁ ଛଡ଼େଇ ନିଆ ହଉଛି, ଆଉ କେନ୍ତା ସେ ମା ଆଉ ଛୁଆ ଚିତ୍କାର କରୁଛନ୍, କେନ୍ତା ରଡ଼ୁଛନ୍, କେନ୍ତା ଡାକୁଛନ୍ ପରସ୍ପରକେ। ସେ ମନେ ମନେ ଚିନ୍ତା କଲା, କାଣା ଇଟା ମା ହେବାର୍ ଫଲ୍? ଗୁଟେ ପଶୁଟେ ମା ହେବା ଖାଲି ମନୁଷ୍ ସମାଜର ଲାଲସାକେ ପୂରଣ କରବାର୍ ଲାଗି? ବେଲେ ମା ହେବାର୍‌ଟା କାଣା ଆଶୀର୍ବାଦ କି ଅଭିଶାପ ଏ? ଯେନ୍ ଦିନ ଛୁଆ ଜନମ୍ ହେବାର୍ ଥିଲା, ସେ ଦିନର୍ ପୂର୍ବର୍ ରାତି ମା ମନେ ମନେ ଛୁଆକେ କହେଲା, "ମୋର୍ ପୋ, ତୁଇ ମୋର୍ ପେଟେ କେଡ଼େ କଷ୍ଟରେ ଥିବୁ, ହେଲେ ତାର୍‌ନୁ ବେଶୀ କଷ୍ଟ ବାହାରେ ଅଛେ ରେ ପୋ। ଇ ମନୁଷ୍ ସମାଜର ଲାଲସା ଭରା ଜିଭ୍ ଲବ୍ ଲବ୍ ମୁହୁଁନୁ ତୁଇ ବଞ୍ଚି ନାଇଁ ପାରୁ ରେ ପୋ, ବଞ୍ଚି ନାଇଁ ପାରୁ। ତୁଇ କାଣା ଇ ନିଠୁର୍ ମନୁଷ୍ ସମାଜର ଭକ୍ଷଣର ଖୁରାକ୍ ହେବୁ, ଯେ କି ମା କାଣା, ମାତୃତ୍ୱ କାଣା ବିଲକୁଲ ବୁଝି ନାଇଁ ପାରି ଛୁଆମାନକୁ ବିକିକରି ନିଜକେ ଶ୍ରେଷ୍ଠ ବୋଲି କହୁଛେ? ଇ ଦୁନିଆ ବଡ଼ ନିର୍ଦ୍ଦୟୀ ରେ ପୋ, ବଡ଼ ନିର୍ଦ୍ଦୟୀ ଏ।" ହଠାତ୍ ଠିଆ ହୋଇ ପଡ଼ିଛେ ସୋଫିଆନା, ଆଉ ଜୋର୍ ସେ କାନ୍ଥିନ ପିଟି ହେଇଛେ। ଫେର୍ ନର୍ଦିଛେ ଆରେ ଆଡ଼କେ, ଆଉ ଫେର୍ ପିଟି ହେଇଛେ। କାନ୍ଦଲା କାନ୍ଦଲା ସ୍ୱରରେ ନିଜର ଛୁଆକେ କହିଛେ, "ମତେ ମାଫ୍ କରିନେବୁ ରେ ମୋର୍ ପୋ, ମତେ ମାଫ୍ କରିନେବୁ। ମୁଇଁ ତତେ ଇ ଦୁନିଆକେ ଦେଖବାର୍ ପୂର୍ବରୁ ହିଁ ମାରି ଦଉଛେଁ। ମୁଇଁ ତତେ ଇ ଦୁନିଆକେ ଦେଖବାର୍ ପୂର୍ବରୁ ହିଁ ମାରି ଦଉଛେଁ।" ଆଉ ଶେଷ ଥର ସେ ପିଟି ହେଇଛେ କାନ୍ଥିଥି। ତାର୍ ନାକୁ, କାନୁ, ମୁହେଁ ଧାର୍ ଧାର୍ ରକତ୍ ବହି ଯାଇଛେ। ଆଉ ସେନ ସୋଫିଆନା ଶେଷ। ହଠାତ୍ କର୍ମଚାରୀମାନେ ଖବର ପାଇଲେ। ସେମାନେ ସୋଫିଆନାକେ ଉଠେଇ ନେଇଗଲେ, ଅପରେସନ୍ କରିକିରି ଛୁଆକେ କାଢ଼ି ନେଲେ ଆଉ ତାହାକେ ପଠେଇ ନେଲେ ମାଂସ ଉତ୍ପାଦନକାରୀ ସ୍ଥାନକେ। କିନ୍ତୁ ଇ ସମିଆରେ ଘଟଲା ଗୁଟେ ବିଚିତ୍ର ଘଟଣା। ଯେନ୍ ହାର୍ଟ ଟ୍ରାନ୍ସପ୍ଲାଣ୍ଟଟା ସକ୍ସେସ୍ ହେଇଥିଲା, ଧୀରେ ଧୀରେ ସେ ହାର୍ଟ ଧୁକଧୁକାବାର ବନ୍ଦ କରିନେଲା। ସବୁ ଶେଷ। କ୍ରିଷ୍ଟିଆନା ଶେଷ ଥର ଆଁଖ୍ ମିଟ୍ ମିଟେଇଛେ। ତାହାକେ ତାର୍ ବହେନ୍ ଯେନ୍ତା ଡାକୁଛେ ମେତାର୍ ଲାଗିଛେ। ହାତଟା ଲମେଇଛେ ଡାକବାର୍‌କେ। ହେଲେ ହାତଟା ହେନ୍ତି ରହିଗଲା। ଶୁଭଲା ଖାଲି ଗୁଟେ ଶବଦ୍, "କ୍ରିଷ୍ଟିଆନା, ମୋର୍ ଝି।" ହଠାତ୍ ଆଲେକ୍ସର ସ୍ୱର ବଦଲିଗଲା। ସେ ଅହରହ କହି ବସଲା, "ମୁଇଁ ଗୁଟେ ପଶୁ ଏ, ମୁଇଁ ଗୁଟେ ପଶୁ ଏ, ମୁଇଁ ଗୁଟେ ପଶୁ ଏ। ଯେ ପଶୁମାନକୁ ମାରସି ସେ ପଶୁ ଏ, ଯେ ପଶୁମାନକୁ ମାରସି ସେ ପଶୁ ଏ, ଯେ ପଶୁମାନକୁ ମାରସି ସେ ପଶୁ ଏ। Those who kills animals is an animal, those who kills animals is an animal." ଆଉ ଇ ଶବ୍ଦଟା ଇହାଦେ କାନାଡ଼ାର ପ୍ରସିଦ୍ଧ ପାଗଲଖାନାରେ ରୋଜ୍ ଶୁଭସି। ଆର୍ ଭାଇମାନେ, ଇ ସୋଫିଆନ୍ କିଏ? କାଣା ସେ ଷ୍ଟୋରିର ଖାଲି ଗାଏଟେ ଏ? ସେ ସବୁ ମା ଏ। ସେ କୁକୁଡ଼ା ମା ବି ଏ, ସେ ଛେଲ୍ ମା ବି ଏ, ସେ ମାଛ୍ ମା ବି ଏ, ସେ ସବୁ ଛୁଆର୍ ମା ଏ, ଯାହାକେ ଆମେ ଆମର୍ ମନର୍ ଲାଲସା ଲାଗି ଖାଉଛୁଁ। ଗୁଟେ ମା'କେ ତାର୍ ଛୁଆକେ ଗିଫ୍ଟ ଦେଇ ପାର୍ମା କି ନାଇଁ ପାରୁ? ସାୟଦ୍ ଆମର୍ ଗୁଟେ ଛୋଟ୍ଟେ ପ୍ରୟାସ କେନ୍ସି ଜୀବ୍‌ର ମା'ଟାକେ ଖୁସ୍ ନିଶ୍ଚୟ କରବା, ନିଶ୍ଚୟ କରବା ଆଉ ନିଶ୍ଚୟ କରବା। ଆପଣମାନଙ୍କୁ ଇ କାହାଣୀଟା କେନ୍ତା ଲାଗଲା, କମେଣ୍ଟ କରି ନିଶ୍ଚୟ ଜନାବେ। ଆଉ ଆପଣ ଯଦି ଇ ଚ୍ୟାନେଲ୍‌କେ ନୂଆ କରି ଆସିଥାନ୍, ଏନ୍ତା ରୋଚକ କଥାନିର୍ ଲାଗି ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍। ହସୁଥାଉନ୍, ଖୁସ୍ ଥାଉନ୍। ଧନ୍ୟବାଦ।